ଦର୍ଶକ ବନ୍ଧୁ, ପିଆଜ କେ କାଟମା କଟର ଥି, ଘାସ କେ କାଟମା ଟଙ୍ଗିଆ ଥି, ଆର୍ ଗଛ କେ କାଟମା ଛୁରୀ ଥି ବଏଲେ କେନ୍ତା ହେବା? ଇଥିର୍ ଲାଗି କହେସନ୍ ଯାହିଁଟା ତାହିଁ। ଯିଏ ଯେନ୍ ଠାନେ ଲାଗ୍ବା, ତାହାକେ ସେ ଜାଗାରେ ଲଗାଲେ ଯେ। ଏତ୍କି ଯଦି ବୁଝଲେ ବଏଲେ, ବୁନା ଧାନ୍ ହଉ କି ରୁଆ ଧାନ୍ ଥି, ଘାସ ମରା କେନ୍ଟା କେନ୍ ସମିଆକେ ଦେବେ, କେନ୍ଟା ନେଇ ଦେବେ, ଆର୍ ଇଟା ଆପଣ ବୁଝବାକେ ଆର୍ ବାକି ନେଇ ରହେ। କାଁ କରି ବଏଲେ ଦେଖୁନ୍, ଘାସ ମରା ଧାନ୍ ର ରୁଆ ହଉ କିମ୍ବା ବୁନା ହଉ, ସବୁବେଲେ ଘାସ ମରାର ସମିଆକେ କେତେ ପରିମାଣରେ, କେତେ ଆକାରରେ, ସେଟାକେ ନିଘା ରଖିକରି ଘାସ ମରା ନିର୍ଦ୍ଧାରିତ ହେଇଥିସି। ଇ ହିସାବେ ଘାସ ମରାକେ ଭୁଲରେ ବି ନେଇ ଦେବେ କି ଯେନ୍ଟାକେ ଯେନ୍ଠାନେ, ଯେନ୍ଟା ଯେନ୍ନେ ଲାଗ୍ବା, ସେଟାକେ ହିଁ ଦିଆଯାଏସି। ମାନେ ଇଟା ହଉଛେ ଦରକାରୀ ବୋଲିକରି ଇ କଥାଟାକେ ଯଦି ଆପଣ ବୁଝୁଛନ୍ ବଏଲେ ଘାସ ମରାକେ ସେ ହିସାବରେ ଦେବାରଟାକେ ଯଦି ଜାନିଗଲେ ବଏଲେ କେତେ ନା କେତେ ବଢ଼ିଆ, ଅସୁବିଧା ନେଇ ହୁଏ। ଇଥିର୍ ଲାଗି ଦେଖୁନ୍, ଦୁଇଟା ହିସାବରେ ଘାସ ମରା ଦିଆଯାଏସି, ଗୁଟେ ଘାସ ହେବାର ଆଗରୁ ଆର୍ ଗୁଟେ ଘାସ ହେବାର ପରେ। ଇଂଲିଶରେ ଇଟାକେ ପ୍ରି ଇମାର୍ଜେଣ୍ଟ, ଯେନ୍ଟା କି ନେ ହେବାର ଆଗରୁ ଦିଆ ହଉଛେ, ଆର୍ ଘାସ ହେଇଗଲା ପରେ ଦଉଛୁଁ ବଏଲେ ପୋଷ୍ଟ ଏମାର୍ଜେଣ୍ଟ। ଇ ଯେନ୍ ଯୁଡ଼େ କଥା ଦେଖୁନ୍, କେନ୍ କେନ୍ କମ୍ପୋଜିସନ୍ କେ କେନ୍ ସମିଆକେ ଦେମା, ଇ ଭିଡିଓରେ ପୁରା ଡିଟେଲ ସବୁ ଜାନତେ ଯିମା। ଦର୍ଶକ ବନ୍ଧୁ ଦେଖୁନ୍, ବୁନା ଧାନରେ ମାନେ ଧାନ ବୁନାର 2-3 ଦିନ ଭିତରେ ହିଁ ଦିଆଯାଏସି। ଧାନ ବୁନି ଦେଲେ 2 ଦିନ ଗଲା, ତାରପରେ ଆପଣ ଏଥର ଦେବା ଆରମ୍ଭ କରିଦେବେ। ଇଟାକେ ପ୍ରି ଏମାର୍ଜେଣ୍ଟ ହିସାବରେ ନିଆଯାଏସି। ଧରୁନ୍ ଆପଣଙ୍କର ମାଟି ଯଦି ଶୁଖା ଅଛେ ଆର୍ ସେ ଜାଗାରେ ଦେବାକେ ପଡୁଛେ, ନେଇ ଦେବାରଟା ଭଲ୍, ଅପେକ୍ଷା କରବେ, ବର୍ଷା ଟିକେ ହେଇଯିବା, ବର୍ଷା ହେଲା 24 ଘଣ୍ଟା ଭିତରେ ଏଥର ଆପଣ ଦେଇପାରବେ। କେନ୍ କେନ୍ଟା ମାନେ ଦେଇପାରବେ? ଦେଖୁନ୍, ଇନେ ତିନିଟା କମ୍ପୋଜିସନ୍ ବେଶୀ କରି ରହିସି ପ୍ରି ଏମାର୍ଜେଣ୍ଟଟା, ମାନେ ପେଣ୍ଡିମେଥାଲିନ୍ 30% EC, ଇଟା ହେଲା ଦେଖୁନ୍ 1 ଏକରରେ ଲିଟରେରୁ 1.5 ଲିଟର ତକ୍ ଲାଗ୍ସି। ଇଟାକେ ବାଲିରେ ବି ମିଶେଇକିରି ଦିଆଯାଇ ପାରସି। 20-25 କେଜି ଖଣ୍ଡେ ବାଲୁ ହେଲେ ସେ ଜାଗାରେ ଦେଇପାରବେ। ଇଟା ଦେଖୁନ୍, ବଜାରରେ କାଣା ଗ୍ରୀନ୍ ପେଣ୍ଡି ବୋଲିକିରି ମିଲୁଛେ, ଷ୍ଟମ୍ପ ବୋଲିକିରି ମିଲୁଛେ, ଧନୁ ଟପ୍ ବୋଲିକିରି ମିଲୁଛେ, ଇ ଭିତରୁ ଯେନ୍ଟା କି ବି ଆପଣ ଘିନି ପାରବେ। ଇଟା ଗଲା ଗୁଟେ କମ୍ପୋଜିସନ୍। 2 ନମ୍ବର କମ୍ପୋଜିସନ୍ ଯଦି ଦେଖମା ବଏଲେ ପାଇରାଜୋସଲଫୁରାନ୍ ଇଥାଇଲ୍ 10% WP 1 ଏକରରେ 80 ଗ୍ରାମ ଦରକାର ହେସି। ଆର୍ ଦେଖୁନ୍, ଇଟା ମାନେ ଶକ୍ତା ବୋଲିକିରି ଗୁଟେ ଆସୁଛେ, ଆର୍ ଗୁଟେ ସାଥୀ, UPL ର ସାଥୀ, ପ୍ରାୟ ସବୁ ଚାଷୀ ଭାଇମାନେ ଜାନିଛନ୍, ଓଜିକା ଇଫକୋର ବି ଆଏସି, ଇଟାକେ ବି ଆପଣ ଦେଇପାରବେ। ଦେଖୁନ୍, ଯୁଡ଼େ କମ୍ପୋଜିସନ୍ ଗଲା। 3 ନମ୍ବର କମ୍ପୋଜିସନ୍ ହଉଛେ ପ୍ରିଟିଲାକ୍ଲୋର 50% EC, ଇଟା 1 ଏକରରେ 500 ml ଲାଗ୍ସି, ମାନେ ରିଫିଟ୍ ନାଁରେ ଆଉଛେ, କ୍ରେଜ୍ ନାଁରେ ଆଉଛେ, ଆର୍ ପରଫେକ୍ଟ ନାଁରେ ଆଉଛେ, ତିନିଟା ନାଁରେ ଅଛେ। ଇ ଯେନ୍ ଯେନ୍ ତିନିଟା କମ୍ପୋଜିସନ୍ କୁହାଗଲା, ଇ ଭିତରୁ ବେଶୀ କରି ଚାଷୀ ପରିଚିତ ସାଥୀ ହେ। ଆପଣ ଇଟା ଘୁଷି ଦଉନ୍ ଯେ ପୁରା ପ୍ରି ଏମାର୍ଜେଣ୍ଟର ସାଥୀ, ବ୍ୟାସ୍, ହେଇଗଲା। ଇଟା ଆଜ୍ଞା ଆପଣ ଆରାମସେ ଦେଇପାରବେ କି ବାକି କମ୍ପୋଜିସନ୍ ବି ଆପଣ ଦେଇପାରବେ। ଇଟା ଗଲା ପ୍ରି ଏମାର୍ଜେଣ୍ଟ। ଧରୁନ୍ ଘାସ ମାନେ ବୁନଲା ସମୟ ଆଜ୍ଞା ଆପଣ ନେଇ ଦେଲେ, ଘାସ ହେଇଗଲା, ତାର୍ ପରେ କେତେବେଲକେ ଯାଇକିରି ଆମେ ଦେମା, ମାନେ ପତର ବଢ଼ିଗଲା, ମୁଟା ପତର ହଉ, ଚଉଡ଼ା ପତି ହଉ, ସବୁ ପତିକେ ମାରବାର୍ ଲାଗି ରୁଆ ହଉ, ବୁନା ଧାନରେ 15ରୁ 20 ଦିନର ଧାନ ଯଦି ହେଇଛେ ବଏଲେ ସେ ଜାଗାରେ ଆମେ କେନ୍ କେନ୍ ଟେକ୍ନିକାଲକେ ଦେଇପାରମା? ଦର୍ଶକ ବନ୍ଧୁ, ମାନେ ବେସ୍ପାଇରିବେକ୍ ସୋଡିୟମ ବୋଲିକିରି 10% SC ଇଟା ଆଏସି, 1 ଏକରେ 80ରୁ 100 ml ଦରକାର ହେସି। ନମିନି ଗୋଲ୍ଡ ଆଉ ଏଗ୍ରୋସିସ୍ ଆଉ ଏଡୁରା ତିନିଟା ନା। ଆପଣ ନମିନି ଗୋଲ୍ଡ ବହୁତ ଚାଷୀ ଇଟାକେ ଜାନିଛନ୍, ନମିନି ଗୋଲ୍ଡକେ ପୁରା ମୁଖସ୍ତ କରିବେ। ତାପରେ ଦେଖୁନ୍, ଟ୍ରାଇଫୋମେନ୍ 20% ପ୍ଲସ୍ ଇଥୋକ୍ସିସଲଫୁରାନ୍ 10% WG, ଇଟା ମାନେ 1 ଏକରେ 90 ଗ୍ରାମ ଦରକାର କରୁଛେ। ଆପଣ କାଉନସିଲ, ହୁଇପ୍ ସୁପର, ଇ ଦୁଇଟାକେ ଆପଣ ପୁରା ସୁର ରଖୁନ୍, ଇଟା ବି ଆପଣ ଦେଇପାରବେ। ଆର୍ ଗୁଟେ ହେଲା 3 ନମ୍ବର ଟେକ୍ନିକାଲ ଯେନ୍ଟା ଫେନୋକ୍ସାପ୍ରପ୍, ମାନେ P ethyl 9.3% SC, ଇଟା 1 ଏକରରେ 250 ml ଲାଗ୍ସି, ଫେନୋକ୍ସା ସୁପର ବୋଲିକିରି। ଇ ଯେନ୍ ତିନିଟା କମ୍ପୋଜିସନ୍ ଭିତରୁ ଯେନ୍ଟା କି ବି ଆପଣ ବ୍ୟବହାର କରିପାରବେ। ତାରପରେ ଦର୍ଶକ ବନ୍ଧୁ, ଧରୁନ୍ ଆପଣ ସେନୁ ବି ଅଧିକ ହେଇଗଲା, 25ରୁ 30 ଦିନ ହେଇଗଲା, ମାନେ ଅଧିକା ହେଇଗଲା, ଘାସ ପୁରା ଷ୍ଟ୍ରଙ୍ଗ ହେଇଗଲା, ଇ ଜାଗାରେ ଦେବାର୍ ଲାଗି ଦେଖୁନ୍ ବଢ଼ିଆ କମ୍ପୋଜିସନ୍, 2,4-D ethyl ester 38% SC, 1 ଏକରରୁ 300ରୁ 350 ଗ୍ରାମ ଖଣ୍ଡେ ଲାଗ୍ସି। ଦେଖୁନ୍, ବଜାରରେ ଫାଇଟର ବୋଲିକିରି ଆଉଛେ, କିଲ୍ ଆଉଟ୍ ବୋଲିକିରି ଆଉଛେ, ୱିଡମାର 38 ବୋଲିକିରି ଆଉଛେ, ଯେନ୍ସିଟାକେ ବି ଆପଣ ଆରାମସେ ଦେଇପାରବେ। ଦେଖୁନ୍, ଇଟା ଯେନ୍ ଯେତ୍କି କୁହାଗଲା, ଇ କମ୍ପୋଜିସନରେ ଆପଣ ତିନିଟା ସୋର ରଖୁନ୍। ସାଥୀ ହେଲା ଗୁଟେ, ନମିନି ଗୋଲ୍ଡ ଗୁଟେ, ଆଉ ଗୁଟେ କ୍ଲାଉଡ୍ ହଉ କି ୱିଡମାର 38 ଗୁଟେ, ଇ ତିନଟାକେ ଆପଣ ସୋର୍ ରଖଲେ କେନ୍ ସମିଆକେ କାଣା ଦିଆଯିବା, ଆର୍ କାହାକେ କେ ପଚରାବାକେ ନାଇଁ ପଡ଼େ। ନିହାତି ଧାନ ବୁନା ହଉ କି ରୁଆରେ ଘାସ ମରାର ବ୍ୟବହାରକେ ସଠିକ୍ କରି ପାରବେ।